ଗଣେଶ ପୂଜାର ଡିଜେ ନି ଦେବା କାଜେ ଏତ୍କି ଲୋକ୍ ବାହାରବେ ବୋଲି ନାଇଁ ଭାବିଥି। ହେଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, welcome back to my new another vlog। ଆଶା କରୁଛେଁ ସବୁ ଭଲ୍ ଥିବେ। ଆଜି ହଉଛେ ନୂଆଖାଇର ବାସି, ଆଉ ନୂଆଖାଇ ବାସି ସବକେ ଜୁହାର। ଆଉ ଇମାନେ ଦେଖ, ଡିଜେ ନିଦୁଛନ୍ ଏତ୍କି ଗୁରା ଲୋକ୍। ଆଉ ଆଜି ହେବା ଆମର୍ ଘରେ ମଟନ୍, ଆଉ ତାର୍ ସାଙ୍ଗେ ଦେଖ, ଇଟା ହଉଛେ ରକ୍ତି। ଯଦି ମଟନ୍ ଖାଇକିନା ରକ୍ତି ନାଇଁ ଖାଇଲେ କେଁ ମଜା? ଆଉ ଦେଖ, ଇଟା ବାସିର ପ୍ରିପାରେସନ୍ କରାହଉଛେ, ହଲ୍ଦି ବଟା ହଉଛେ ନ୍ୟାଚୁରାଲ ତରିକାରେ। ଆଉ ଆଜି ମୁଇଁ ବହୁତ କନଫ୍ୟୁଜ୍ ଅଛେଁ ଗାଇସ୍, କାଏଁ କି ବେଲେ ମୁଇଁ ମାଛ୍ ଖାଇବି କି ମଟନ୍ ଖାଇବି କି ଚିକେନ୍ ଖାଇବି ବୋଲିକିନା। ବଟ୍ ଫାଇନାଲି ଦେଖ, ମଟନ୍ ମୁଇଁ ଖାଉଛେଁ ଏଇଟା। ଖାଇ ଖୁଆ ସାରଲା ପରେ ଡାଇଜେଷ୍ଟ କରବା କାଜେ ଆମେ ଏଇଟା ପଲେଇ ଯାଉଛୁଁ କେନ୍ କେନ୍ ଆଡ଼େ ଗୋଟେ ଦେଖ। ଇହାଦେ ଆମେ ଯେନ୍ ଆଡ଼କେ ଯାଉଛୁଁ, ଇଆଡ଼କେ ଯାଏସି କୃଷ୍ଣା ଆଉ ଭେଲା। ଦେନ୍ ଆମେ ସେନୁ ପଲେଇ ଆସ୍ନୁ ସୋଲବନ୍ଦ ଆଉ କୁମନାର ବ୍ରିଜ୍। ଆଉ ଇ ପାଖେ ଦେଖ, ଏଇଟା ହଉଛେ ତିଖାଲିର ପାଣି, ପୁରା ବ୍ରିଜ୍ ତକ୍ ଏକା ଲାଗି ଯାଇଛେ। ସେ ପାଖେ ଟିକେ ବସି ସାରଲା ପରେ ଆମେ ପଲେଇ ଆସ୍ନୁ ଘର। ଆଉ ଏବେ ଯିବାର ଅଛି ଆମକେ କାହ୍ନାଦାର ଫେବ୍ରିକେସନ୍। ଆଉ ଇ ପାଖେ ଆମକେ ବନାବାର ଅଛି କବାଟ ଆଉ ଝରକା। ଇହାଦେ ଯେନ୍ ଜିନିଷଟା ଦେଖୁଛନ୍, ଏଟା ହଉଛେ ଆମର୍ ମେନ୍ ଗେଟ୍ର କବାଟ। ଏଡ଼କିଟେ କବାଟ ଯଦି ଭାବୁଛ ବେଲେ ବନି ସାରଲା ପରେ ଦେଖେଇଦେବି କେନ୍ତା କବାଟ ଆଜି ଏଟା। ଆଉ ଇ ପାଖକେ ଆସଲା ପରେ ମୁଇଁ ଶକ୍ ହେଇଗଲି, କାଏଁ କି ବେଲେ ଇନ ଜିମ୍ ଅଛେ ବୋଲି ନାଇଁ ଜାନଥି ମୁଇଁ। କାଏଁ କି ବେଲେ ତାକର ଦୁକାନ ଆର୍ ଆମର୍ ଦୁକାନ ପାଖାପାଖି ଅଛେ, ଫେର୍ ବି ମୁଇଁ ଜାନି ନାଇଁ ପାରଥି ଜିମ୍ ଅଛେ ବୋଲିକିନା। ଆଉ ଆମର୍ ସ୍ଲାବ୍ ଉପର କାଜେ ଇ କବାଟ ବନୁଛେ ଦେଖ। ସେନୁ ଆସଲା ପରେ ମୁଇଁ ଫେର୍ ଥରେ ପଲେଇ ଆସଲି ଭେଲା, କାଏଁ କି ବେଲେ ଆମକେ ଖାଇବାର ଅଛେ ମକା ଚୁଡ଼ା। ଆଉ ଇନକେ ଆବାର ମାନେ ଏଇଟା କି ଇ ଭାଇଟା ଟେଷ୍ଟି ବନାସନ୍, ସେଥିର୍ କାଜେ ଆମର୍ ଗାଁକେ ଛାଡ଼ିକିନା ଇନକେ ଆଏସୁଁ। ତ ଦୋସ୍ତ, ମୁଇଁ ବ୍ଲଗ୍ ବନେଇ ବନେଇ ହାରି ଗଲି ନା, ତ ଟିକେ ଶାନ୍ତିରେ ଖାଇସି ଆଉ ବ୍ଲଗ୍କେ ଇ ପାଖେ ଏଣ୍ଡ କରସି। ବାଏ।